ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ବିଚିତ୍ରା ହ୍ୟାଣ୍ଡଲୁମକୁ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ମିକ୍ସ ପାଟ ଉପରେ ଦେଖମା, ନୂଆ ନୂଆ କଲେକ୍ସନ ମାନେ ଆସିଛେ, ଚାଲୁନ୍ ଦେଖମା। ଦେଖୁନ୍, ଏଟା ମେହେନ୍ଦି କଲରର ପାଟ ଏ, ଲାଇନ ଲାଇନ ହେଇକିରି ଅଛେ, ମେହେନ୍ଦି କଲର, ଲାଇଟ କଲର। ଦେଖୁନ୍, ଏଟା ଲାଇନ ଲାଇନ ହେଇକିରି ଅଛେ। ଲାଇଟ କଲର ଉପରେ ଦେଖୁନ୍, ଘର ଘର ଡିଜାଇନ ହେଇଛେ। ଆଉ ଏଟା ଲାଇନ ଉପରେ ଦେଖୁନ୍, ଏଟା ଟେରାକୋଟା ପୁତଲି ଅଛେ। ଦେଖୁନ୍, ଫୁଲ ବଡି। ଆଉ ଧଡ଼ିଟା ବି ଗ୍ରୀନ କଲରର ଧଡ଼ି ଏ। ଚାଲୁନ୍, ତାର ଆଞ୍ଚଲ ସାଇଡ ଦେଖମା। ଦେଖୁନ୍, ତାର ଆଞ୍ଚଲ ସାଇଡ ବହୁତ ସୁନ୍ଦର ବାନ୍ଧରେ କାମ ହେଇଛେ। ଏଟା ଶଙ୍ଖ ଅଛେ, ଦେଖୁନ୍, ବହୁତ ସୁନ୍ଦର ଅଛେ। ଆଉ ଏଟାର ବ୍ଲାଉଜ ପିସ୍ ବି ଅଛେ। ଏଟାର ପ୍ରାଇସଟା ହଉଛି 7500। ଆର୍ ଗୁଟେ କଲେକ୍ସନ ଦେଖମା। ଦେଖୁନ୍, ଏଟା ଗ୍ରେ କଲର ଏ। ଦେଖୁନ୍, ଏଟା କୁମ୍ଭ କୁମ୍ଭ ଡିଜାଇନ ହେଇଛେ, ତଲେ ଟେରାକୋଟା ପୁତଲି ଅଛେ, ପାନ ପତରରେ କାମ ହେଇଛେ। ବଡି ସାରା ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ଧଡ଼ିଟା ଦେଖୁନ୍, ମେରୁନ କଲରର ଧଡ଼ି ଏ। ଫୁଲ ବଡି ଦେଖିନେଲେ, ଚାଲୁନ୍ ତାର ଆଞ୍ଚଲ ସାଇଡ ଦେଖମା। ତାର ଆଞ୍ଚଲ ସାଇଡ ଦେଖୁନ୍, ବଡ଼ଟେ ମୟୂର ଅଛେ, ସାଇଡରେ ବି ଛୋଟ ଛୋଟ ମୟୂର ଅଛେ। ଦେଖୁନ୍, ଆଞ୍ଚଲଟା ବହୁତ ସୁନ୍ଦର ଲାଗୁଛେ। ଆଉ ତାର ବ୍ଲାଉଜ ପିସ୍ ବି ଅଛେ। ଏଟାର ପ୍ରାଇସଟା ହଉଛି 8000। ଆର୍ ଗୁଟେ କଲେକ୍ସନ ଦେଖମା। ଏଟା ପ୍ଲେନ ପାଟ ଏ। ଦେଖୁନ୍, ବଡି ସାରା ଛୋଟ ଛୋଟ ଏଟା ବୁଟି ଅଛେ। ବଡି ସାରା ଛୋଟ ଛୋଟ ପ୍ଲେନ ଡିଜାଇନ ଅଛେ, ଆର୍ ଛୋଟ ଛୋଟ ବୁଟି ମାନେ ଅଛେ। ଦେଖୁନ୍, ଏଟା କୁମ୍ଭ କୁମ୍ଭ ଡିଜାଇନ ହେଇଛେ, ଆର୍ ଧଡ଼ିରେ ଦେଖୁନ୍, ସପ୍ଟା ଡିଜାଇନ ହେଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଚାଲୁନ୍, ତାର ଆଞ୍ଚଲ ସାଇଡ ଦେଖମା। ତାର ଆଞ୍ଚଲ ସାଇଡ ଦେଖୁନ୍, ମୟୂର ଅଛେ, ଏଟା ଶଙ୍ଖ ଅଛେ। ଦେଖୁନ୍, ବାନ୍ଧରେ କେନ୍ତା କାମ ହେଇଛେ ଦେଖୁନ୍। ଆଉ ତାର ବ୍ଲାଉଜ ପିସ୍ ବି ଅଛେ। ଏଟାର ପ୍ରାଇସଟା ହଉଛେ 6000। ଆର୍ ଗୁଟେ କଲେକ୍ସନ ଦେଖମା। ଦେଖୁନ୍, ଲାଇନ ଲାଇନ ହେଇକିରି କେନ୍ତା କାମ ହେଇଛେ। ମେରୁନ ଆଉ ବ୍ଲାକରେ କଲର କମ୍ବିନେସନ କେନ୍ତା ହେଇଛେ ଦେଖୁନ୍, ଆଉ ଗ୍ରୀନ କଲର କମ୍ବିନେସନ ବହୁତ ସୁନ୍ଦର ହେଇଛେ। ଦେଖୁନ୍, ଲାଇନ ଲାଇନ ହେଇକିରି କେନ୍ତା କାମ ହେଇଛେ। ଉପରେ ଦେଖୁନ୍, ଏଟା ଫୁଲ ଅଛେ, ଆଉ ତାର ତଲେ ଦେଖୁନ୍, ବାନ୍ଧରେ କେନ୍ତା କାମ ହେଇଛେ। ଏଟା ସପ୍ଟା ସପ୍ଟା ଡିଜାଇନ ହେଇଛେ, ଆଉ ଧଡ଼ିଟା ଗ୍ରୀନ କଲରର ଧଡ଼ି ଏ। ଫୁଲ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଚାଲୁନ୍, ତାର ଆଞ୍ଚଲ ସାଇଡ ଦେଖମା। ତାର ଆଞ୍ଚଲ ସାଇଡ ଦେଖୁନ୍, ବାନ୍ଧରେ କେନ୍ତା କାମ ହେଇଛେ, ମୟୂର ଅଛେ, ଏଟା ଶଙ୍ଖ ଡିଜାଇନ ହେଇଛେ, ଏଟା ସପ୍ଟା ଡିଜାଇନ ହେଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଆଞ୍ଚଲଟା ବି। ଆଉ ତାର ବ୍ଲାଉଜ ପିସ୍ ବି ଅଛେ। ତାର ପ୍ରାଇସଟା ହଉଛେ 6500। ଆର୍ ଗୁଟେ କଲେକ୍ସନ ଦେଖମା। ମେରୁନ ଆଉ ବ୍ଲାକରେ କଲର କମ୍ବିନେସନ କେନ୍ତା ହେଇଛେ ଦେଖୁନ୍। ଦେଖୁନ୍, ଏଟା ବ୍ଲାକ କଲରର ଆଞ୍ଚଲ ଏ। ପାଟ ସୂତାରେ କେନ୍ତା କାମ ହେଇଛେ ଦେଖୁନ୍। ଆଞ୍ଚଲଟା ମୟୂର ଆଉ ଶଙ୍ଖ ଅଛେ। ଆଞ୍ଚଲଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଉ ଏଟାର ବ୍ଲାଉଜ ପିସ୍ ବି ଅଛେ। ଚାଲୁନ୍, ତାର ବଡି ସାଇଡ ଦେଖମା। ଦେଖୁନ୍, ମେରୁନ ଆଉ ବ୍ଲାକରେ କଲର କମ୍ବିନେସନ କେନ୍ତା ହେଇଛେ। ଉପରେ ଟେରାକୋଟା ପୁତଲି ଅଛେ, ଘର ଘର ଡିଜାଇନ ହେଇଛେ। ତଲେ ଦେଖୁନ୍, ଆମ୍ ଆମ୍ ଡିଜାଇନ ହେଇଛେ, ଆଉ ଟେରାକୋଟା ପୁତଲି ମାନେ ଭାର ଧରିଛନ୍। ଆଉ ତଲେ ଦେଖୁନ୍, ଗୁଲଦସ୍ତାରେ କେନ୍ତା କାମ ହେଇଛେ, ଟେରାକୋଟା ପୁତଲି ତଲେ ବି ଅଛେ। ଫୁଲ ବଡି ଦେଖୁନ୍, ଗର୍ଜିୟସ କାମ ହେଇଛେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ତାର ପ୍ରାଇସଟା ହଉଛେ, ଧଡ଼ିଟା ଦେଖୁନ୍, ବ୍ଲାକ କଲରର ଧଡ଼ି ଏ। ପ୍ରାଇସଟା ହଉଛେ 8500। ଆର୍ ଗୁଟେ କଲେକ୍ସନ ଦେଖମା। ଦେଖୁନ୍, ଏଟା ନୀଲି କଲର ଏ। ଦେଖୁନ୍ ତାର ଆଞ୍ଚଲଟା। ଆଞ୍ଚଲରେ ଦେଖୁନ୍, ଡବଲ ମୟୂର ଅଛେ। ତାରପରେ ଏଇଟା ବଢ଼େଟେ ଫୁଲ ଅଛେ ଦେଖୁନ୍, ତାର ତଲେ ବି ଡବଲ ମୟୂର ଅଛେ। ବାନ୍ଧରେ କେନ୍ତା କାମ ହେଇଛେ ଦେଖୁନ୍ ଆଞ୍ଚଲଟା। ଆଉ ତାର ବ୍ଲାଉଜ ପିସ୍ ବି ଅଛେ। ଚାଲୁନ୍, ତାର ବଡି ସାଇଡ୍ ଦେଖମା। ଦେଖୁନ୍, ବଡି ସାରା ଛୋଟ ଛୋଟ ଟେରାକୋଟା ପୁତଲି ଅଛେ ଆଉ ଫୁଲ ଅଛେ। ଦେଖୁନ୍, ବଡିଟା ବି ବହୁତ ସୁନ୍ଦର ଲାଗୁଛେ ଆଉ ଧଡ଼ିଟା ବି ସେ ସେମ୍ ଧଡ଼ି ଏ। ଆଉ ଇତାର ପ୍ରାଇସଟା ହଉଛେ 7800। ଆର୍ ଗୁଟେ କଲେକ୍ସନ ଦେଖମା। ଏଟା ବାଇଗିନୀ କଲର ଅଛେ। ଦେଖୁନ୍ ତାର ଆଞ୍ଚଲଟା, ଆଞ୍ଚଲଟା ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ଦେଖୁନ୍, ଶଙ୍ଖ ଆଉ ମୟୂରରେ ଆଞ୍ଚଲଟା ଦେଖୁନ୍, ତାର ବ୍ଲାଉଜ ପିସ୍ ବି ଅଛେ। ଚାଲୁନ୍, ତାର ବଡି ସାଇଡ୍ ଦେଖମା। ତାର ବଡି ସାଇଡ୍ ଦେଖୁନ୍, ଏଟା ସପ୍ଟା ଡିଜାଇନ ହେଇଛେ, ଟେରାକୋଟା ପୁତଲି ଅଛେ ଛୋଟ ଛୋଟଟା ବଡି ସାରା। ଦେଖୁନ୍, ଫୁଲ ବଡି ବହୁତ ସୁନ୍ଦର ଲାଗୁଛେ। ଆଉ ତାର ଧଡ଼ିଟା ବି ଗ୍ରୀନ କଲରର ଧଡ଼ି ଏ, ବହୁତ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସଟା ହଉଛେ 7800। ଆଜିର ଭିଡିଓ ଏଟା ଲାଷ୍ଟ କଲେକ୍ସନ ଦେଖମା। ବ୍ଲୁ ବାଇଗିନୀରେ କେନ୍ତା କାମ ହେଇଛେ ଦେଖୁନ୍। ତାର ଆଞ୍ଚଲଟା ଦେଖୁନ୍, ବ୍ଲୁ କଲରର ଆଞ୍ଚଲ ଏ, ବଡ଼ ବଡ଼ ଝୁଟି ଝୁଟି କାମ ହେଇଛେ ଦେଖୁନ୍, ଏଟା ବାନ୍ଧରେ କାମ ହେଇଛେ। ଏଥିରେ ବ୍ଲାଉଜ ପିସ୍ ବି ଅଛେ। ଚାଲୁନ୍, ତାର ଫୁଲ ବଡି ଦେଖମା। ଫୁଲ ବଡି ଦେଖୁନ୍, ଉପରେ ଗୋଲ ହେଇକିରି ଦେଖୁନ୍, ଟେରାକୋଟା ପୁତଲି ଅଛେ, ତାର ତଲେ ଗୁଲଦସ୍ତା ଅଛେ। ଦେଖୁନ୍, ବାନ୍ଧରେ କେନ୍ତା କାମ ହେଇଛେ। ତଲେ ଦେଖୁନ୍, ଏଟା ଗୁଲଦସ୍ତା ଅଛେ, ଗୁଲଦସ୍ତାରେ ବି ଗୁଲାପ ଫୁଲ ଅଛେ। ଦେଖୁନ୍, ବହୁତ ସୁନ୍ଦର ଗୁଲାପ ଫୁଲ ମାନେ ଅଛେ। ଆଉ ଦେଖୁନ୍, ଧଡ଼ିଟା ବି, ଧଡ଼ିଟା ବ୍ଲୁ କଲର ଧଡ଼ି ଏ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଗର୍ଜିୟସ୍ କାମ ହେଇଛେ, ବଡି ସାରା ବହୁତ ସୁନ୍ଦର କାମ ହେଇଛେ। ଆପଣମାନକୁ କେନ୍ତା ଲାଗଲା କମେଣ୍ଟରେ ଜନାବେ। ଏତାର ପ୍ରାଇସଟା ହଉଛେ 10,000। ଆଜିର କଲେକ୍ସନ ମାନେ ଆପଣମାନକୁ କେନ୍ତା ଲାଗଲା କମେଣ୍ଟରେ ଜନାବେ। ଆଉ ଯେନ୍ ଶାଢ଼ୀଟା ଭଲ୍ ଲାଗବା, ସ୍କ୍ରିନସଟ୍ ନେଇକିରି ହ୍ୱାଟ୍ସଆପରେ ମେସେଜ କରବେ, ଆମେ ପୋଷ୍ଟାଲରେ ପଠାମୁ, 2ରୁ 3 ଦିନ ଭିତରେ ପଲେଇଯିବା, ଟେନସନ ନେବାର କିଛି ନାଇଁନ। ଆଉ ଆମର ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ, ସେୟାର କରବେ। ରହେଲି, ଜୟ ମା ସମଲେଇ, ନମସ୍କାର।